ହ୍ୟାଲୋ ଗାଇସ୍, ଦେଖିଦିଅ, ଇଟା ଆମେ ଝଣ୍ଟା ବାଛୁଛୁଁ। ଏନ୍ତା ଝଣ୍ଟା, ଆମର୍ ଆଡ଼େ ଝଣ୍ଟା କହେସନ୍। ଝଣ୍ଟାର ତ ନାଁ କେତେଟେ ଅଛେ ପୁରା। କାହାର ସୋନପୁର ଆଡ଼େ ତ ଗୁଟେ ସେମି କହେସନ୍, ଆଉ ସେମି, ଝଣ୍ଟା, ଶିମ୍ବ ଗୁଟେ ଗଲା କହେସନ୍ କଟକ ଆଡ଼େ। ବାକି ଆମର୍ ଆଡ଼େ ଏନ୍ତା ଇଏ କହେସୁଁ। ଦେଖ, ଇଟା ଝଣ୍ଟା ବାଛୁଛନ୍, ମୋର୍ ପାଖେ ଅଛନ୍ ଭାବି, ତାକର୍ ସାଙ୍ଗେ ଇଟା ମୁଇଁ ଇଟା ବାଛୁଛେଁ। ଝଣ୍ଟା ବାଛି ସାରିଲା ପରେ ଝଣ୍ଟା ତରକାରୀ ହେବା ଆଜି ଆମର୍ ଘରେ। ଝଣ୍ଟା କିଏ କିଏ ଖାଇଛ ଟିକେ କହିଦେବ। ଇଟା ବଡ଼ ଝଣ୍ଟା ବୋଲେ ଏନ୍ତା ମୁଜି ବାହାର କରିକି ଇଏ କରାହେସି। ଝଣ୍ଟାର ଉପକାରିତା ଯେ ଦେଖ, ଇ ଝଣ୍ଟା ଗୁଟେ ବର୍ଷକୁ ଥରେ ଆଏସି ହେଲା। ଦେଖ, ଇଟା ହଉଛେ ଝଣ୍ଟା ହେଲା। ଇ ଝଣ୍ଟା ଇଟା ବାଛୁଛନ୍ ମୋର୍ ଭାବି। ବୋଇଲେ ଇ ଝଣ୍ଟା ଦେଖ, ଆମର୍ ଇନେ ବର୍ଷକୁ ଥରେ ଝଣ୍ଟା ହେସି। ଯେନ୍ଟା କି ଇ ଝଣ୍ଟାରେ କିଛି ଏନ୍ତା ସାର ଜିନିଷ୍ କିଛି ନାଇଁ ମିଶବାର୍, ସାର ବାଲା ଜିନିଷ କିଛି ନାଇଁ। ଇଟା ଝଣ୍ଟା ନୂଆ ନାଇଁ ଲାଗ୍ଲେ, ଇଟା ଜଙ୍ଗଲ ସାଇଡ୍‌ରେ ହେନ୍ତା ଝଣ୍ଟା ନୂଆ ଲଗାବେ, ସେମାନେ ଖାଏବେ। ଇଟା ଗୁଟେ ଆମର୍ ଆଡ଼େ ନୂଆ ଫଲ୍ କରସନ୍। ଇ ଆମର୍ ଇଆଡ଼େ ଗୁଟେ ଇ ଝଣ୍ଟାକେ ନୂଆ ଲଗାସନ୍ ହେଲା, ଝଣ୍ଟା ନୂଆ ଲଗାବେ, ତାପରେ ଇଟା ଖାଏବେ। ଯେନ୍ଟା କି ଇଟା ଆମେ ନୂଆ ତ ଆମର୍ ଇନେ ଲଗେଇ ସାଇଲେନ। ନୂଆ ବର୍ଷ ଦିନ ଝଣ୍ଟା ନୂଆ ଲଗାଲେ। ନୂଆ ବର୍ଷ ଦିନ ଝଣ୍ଟା ନୂଆ ଲଗେଇଛନ୍ ବୋଲେ ଇଟା ଆମେ ଝଣ୍ଟା ଖାଉଛୁଁ। ଝଣ୍ଟାରେ ଦେଖ। ଝଣ୍ଟା ଏନ୍ତା ବାଛି ଦବ। ଦେଖ, ଇନେ ଯେନ୍ ଗୁଟେ ପଡଟେ ବାହାରସି, ପଡ ଖାଇଲା ବେଲକେ ଲାଗ୍ସି ଯେ ହେଥିଲାଗି ଇଟା ବଛା ହେସି। ଯଦି ଇଟା ଲାଗି ଯାଏସି, ମତେ ତ ବହୁତ ଟେନସନ୍ ଲାଗିଯାଏସି। ଆମର୍ ଇଶାନ ବେଟା ଉଠି ପଡଲା। ଏ ଇଶାନ, ଆ ଝଣ୍ଟା ବାଛିଆ। ଆଜା, ଆଜା, ଆଜା। ଆଜା, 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 ଆଜା। ହେଇ, ହେଇ। ହାଏ, ହାଏ। ହାଏ, ହାଏ, ଶୁଇଛେ, ଶୁଇଛେ। ତମକୁ ନାଇଁ ଦେଖାବାର୍, କାହାକେ ନାଇଁ ଦେଖାଏ, ଓନ୍ଲି ମୋର୍ ଫେସ୍। ଦେଖ, ଏଟା ବଡ଼ ଝଣ୍ଟା ବୋଲି ଏଟା ଏନ୍ତି ଉସ୍କା ଗଲା। ଝଣ୍ଟା ପହେଲା ଏଟାକେ ଏନ୍ତି ଉସ୍କେଇ ଦବ, ଇନର୍ ଛାଲି ଯେତେ ଏନ୍ତା ବାହାର କରିଦବ, ଚୋପା ବାହାରି ପଡ଼ଲେ ଦୁଇ ଆଡ଼ୁ ଭାଙ୍ଗିକିରି ଦେବ ଛାଡ଼ି। ଆଜି ତୁନ ରନ୍ଧା ହେବା ଇଟା। ଇଟା ବ୍ଲଗ୍ ନାଇଁ କରନ। ମୁଇଁ କେଭେ ଝଣ୍ଟା ବାଛି ନାଇଁ ଆଏସି, ଆଜି ଟିକେ ଝଣ୍ଟା ବିଷୟରେ ଟିକେ ଭିଡିଓଟେ ବନାମି ବୋଲି ଇଟା ପଲେଇ ଆଇଛେଁ ଆଜି ଝଣ୍ଟା ବାଛି। ସତ କଥା। ମୁଢ଼ି ପକୁଡ଼ି କିଏ ଖାଇଛ କାଏଁ? ଦିଦି ଆଜି ବନାବେ, ଖାଏମା ଯେ ଇଟା ନାଇଁ ଛାଡ଼ୁଁ ବି ସତ୍। ଏନ୍ତି ଏନ୍ତି ଭାଙ୍ଗଲାଟା ବାହାର କର। ଭାଙ୍ଗଲାଟା ହାତ ଆନମା। ଝଣ୍ଟା ଏଟା ଛାଲି ଉସ୍କା ହେବା ଏଇଛେନ୍। ଆଇବା ଚଲବା, ହେତ୍କି ଧୁର୍କି ନାଇଁ ଆଇବା। ତଲୁ ଟିକେ ଟିକେ ଆଉଛେ, ଖାଲି ଝଣ୍ଟା ବଛା ସରିଗଲା, ସଇଲା। ବସ୍।